ମୁଇଁ ଦେବି ଯୋଡ଼ି। ହଜିଥିଲେ ଆନମି ଖୋଜି ଗୋ, ଭାଙ୍ଗିଥିଲେ ମୁଇଁ ଦେବି ଯୋଡ଼ି ମା, ଭାଙ୍ଗିଥିଲେ ମୁଇଁ ଦେବି ଯୋଡ଼ି। ଗୃହର କୀରତି ମାନ ଗୋ, ଛାଡ଼ି ଆଇଲି ରେ ଧନ, ଛାଡ଼ି ଆଇଲି ରେ ଧନ। ଆଗୋ ଦୂତିକା ବଇଲେ ନନ୍ଦ ତନୁଜ, କି କାଜେ ସୁମରିଲ ମତେ ଆଜ। ଆଗୋ ଶ୍ରୀକୃଷ୍ଣ ବୋଲନ୍ତି, ଜାଣୁ ନାହିଁ କି ରଙ୍ଗ ଅବତାର ଯହିଁ ପାଇକି ଲୋ ଗୋପାଳୁଣି ତୁଳେ ମୁଇଁ। ଆଗୋ କରି ନାଇଁ ରାସ ଆଜ ଯାଏ ବସ ଦୂତିକେ ଲୋ ସଜନୀ। ସଖୀ ଗୋପୀମାନେ ହେଲେ ନାଇଁ ଗୋ ସଜନୀ। ସଖା, ସେଟା କହେମା କେ ଦୂତୀ ଘରକେ ବୋଲଛେ। ହେଟା ରଖିଛୁ ତେ? ହଁ, ହଁ। ନାଇଁ କହେମା ତେ? ସଖା, ହଁ। ଆରେ ମନ କରିଥିଲା ଧୀରା, ହଁ। ବେକେ ପିନ୍ଧବୁ ହୀରା। ହଁ। ତମେ ନାଇଁ ଜାନବା। ରଖିଥା, ବିହାନ କରବୁ। ହଏ। ପରକେ। ମୁଇଁ ଯେ କହିଦେଲା ନ କା। ହଏ କି ଦୂତୀ ସଜନୀ, ତମକେ କାହେଁ ଲାଗି ଡାକ ଦେଇଛେ ଜାନଛ? ମାମୁ ଗୋ, ଏ ଡାକ୍ତର ନିକେ ଯିବୁ, ବେମାର ଲୋକ ଛାଡ଼ବାକେ କହ ତ। ହଁ। ତାର ମାନେ ମତେ ନର୍ସ ଭାବ, ଖୁଲି ଖୁଲା କରି କହ, ଲାଜା ନି ହୁଅନ। ନର୍ସ ଚାକିରି କରୁଛୁ। ମୋର୍ ନ ଫରମ ପକାଲେ ଓକେ ହେବା ରେ। ବୁଆଗୋ, ମାତ୍ରା ଲଗାଉଛୁ ରେ ମା। ସତେ କେଁ ମାମୁ? ସଖା, ତାହେଲେ କହିଦେମା ରେ ବାବୁ। ହଁ ଗୋ। ଆଗୋ ଆଜି ବେଲ ବୁଡ଼ାକେ ହେ ଯମୁନା ଘାଟେ, ତୁମର ପରାନ ନିଟେ। ହେ ମତେ ଦେଖି କରି ହଏ ଗୋ ଦୂତୀ ହସି ଦେଲା ଯେନ୍ ହସିଟେ। ଶୋଇଗଲା କେଁ ବୋଲଛେ? ଆଗୋ ଆଜି ବେଲ ବୁଡ଼ାକେ ହେ ଯମୁନା ଘାଟେ ତୁମର ପରାନ ନିଟେ। ଆରେ ମତେ ଦେଖି କରି ହଏ ଗୋ ଦୂତୀ ହସି ଦେଲା ଯେନ୍ ହସିଟେ। ତାହାକେ ଦେଖିଲା ବେଲୁ ଗୋ ଦୂତୀ ନାଇଁ ଦିଶୁଛେ କାହାକେ। ଆରେ ତାହାକେ ଦେଖିଲା ବେଲୁ ଗୋ ଦୂତୀ ନାଇଁ ଦିଶୁଛେ କାହାକେ। ଆଜି ଯମୁନା ଘାଟେ ସେ ନଲକୁଆନେ, ଏ ବୋରିଂ ଥାନେ ତୁମର ପରାନ ନିଟେ। ଆଗୋ କଲା କୁଚି କୁଚି କଲିଆ ମାଲା, ମୁଳେ କୁଚି ଥିଲା ଗଜରା। କାହିଁ ଲଗାଇ ଦେଲା ରେ ମୋର୍ କସି ଗଜରା। ଆରେ ନାଇଁ ହୋ ମାମୁ। ଏ ମା। ହେମି କ୍ୟାରେ ବୋଲଥିନି। ଆଇ ନି ହୋ। ମାସେକେ ଥରେ ଥରେ ହେଲେ ହେବୁ। ଆମର ଭାଇ ତା ହେମି ରହିଛେ, ପିଲାର କଥା ଶୁନି କରି। ଓ, ହେଥିର୍ ଲାଗି ନି ହଏନ ବୋଲଛୁ। ନି, କେନ୍ତା କଥା ମାନେ କହୁଛନ୍, ଆଗ ଏନ୍ତା ନି ହୁଅନ୍ତି ଆର୍। କେନ୍ତା କଥା କହେସୁ ଇଟା? ସଖା, ମନ ଜାନୁଛେ ମନର କଥା, ଆର୍ ଜାନବା କିଏ? ମୋର୍ ଶରୀର ଭିତରେ ସଲ୍ ଯାଇଛେ, ସଲକେଇ ଦେବା କିଏ ରେ ବାବୁ? ଆର୍ କିଏ ସଲକେଇ ହେବା କେଁ? ହେ କି ନି? ହେଥିର୍ ଲାଗି ମୁଇଁ ତମକେ ଡକ୍ଟର ଭାବିକରି ମୁଇଁ ତମର ପାସ୍କେ ଆସିଛେ, ଟିକେ ସଲକାବ କେ ବୋଲିକରି। ଆଗୋ ବିପିନ ବୋଲେ ଗୀତେ ସେ ଧନକେ ନେଇ ଦେବୁ କେ ଚିଠିଟେ। क्या बात? ଆରେ ବିପିନ ବୋଲେ ଗୀତେ ସେ ଧନକେ ନେଇ ଦେବୁ କେ ଚିଠିଟେ। ଆଜି ଯମୁନା ଘାଟେ ସେ ନଲକୁଆନେ ସେ ବୋରିଂ ଥାନେ ତୁମର ପରାନ ନିଟେ। ବିଧାତା ବଚନ। ଆଗୋ ମନ୍ଦେ ମନ୍ଦେ ହସି ବୋଲନ୍ତି ଜ୍ୟୋତି। ଆଗୋ ମନ୍ଦେ ମନ୍ଦେ ହସି ବୋଲନ୍ତି ଜ୍ୟୋତି। କାହା ପାଶେ ତମର ବଳିଛି ମତି ମା, ତା ପାଖକୁ ଯିବି ମୁଁ। ଆଉ କହିବି ବଚନ ମଣି ନେଇ ତାର ମନ କଲା କାନ ବଦନ। ସୁନାରେ ତୁମକୁ ଦେବି ଭେଟାଇ ଗୋ ମୋହନ। ସଖା ହୋ, ଆମର୍ ଦୂତୀ ସଜନୀ କେ ତୁମର ପରା ନନୀ ଗୁଟେ କହିଲେ ଯେ ନାଇଁ ଜାନି ପାରଲେ ରେ ବାବୁ। ହେନ୍ତା କଥା ନାଇଁ ବୁଝଲି। ତେଣୁକରି ମା ପର ଭଏଁରି ପାର୍ରି ଛାର୍ରି। ହାତରେ ରହି ଖିଆର ପୁଅ। ଖିଆର ପୁଅ ବସ୍। ହେନ୍ତା କଥା ବୁଝବୁ କେଁ? ଧାଡ଼ି ଛାଡ଼ ନି ହେଲା କି ଅକ୍ଷର ଗୋଲ ନି ହେଲା। ଦୂତୀ ବୁଢ଼ୀ ଟିକେ ଭଏଁରି ଲାଗେନି। ଭଏଁରି ହେଲି ନା। କେ ଗୁଟେ ଅଁ କରିଦେଲା, ତମେ କାଁ ବୋଲସି? ତମେ କାଁ ବୋଲସି? ମୋର ଏକ୍ସପାୟାର ଡେଟ୍ ଗଲା ନା, ଜାନିଛୁ କେନ୍ତି? ଭଲ୍ ଥିଲେ ଆଗ। ବାକି ଦୂତୀ ସଜନୀ, କାଣା ହେଇଛି ଜାଣିଛ? କାଣା ହେଇଛେ ମୋର ଧନ? ଏ ଧନକେ ମୁଇଁ ଦେଖଲା ଦିନୁ, ହେ ମତ ପାଶୋରା ନାଇଁ ଯାଏ ଇ ମୋର ମନୁ ଗୋ। ଧନକେ ମୁଇଁ, ମାଇକେ ମୁଇଁ, ସୁନକେ ମୁଇଁ ଦେଖଲା ଦିନୁ, ହେ ମତ ପାଶୋରା ନାଇଁ ଯାଏ ଇ ମୋର ମନୁ ଗୋ। ଧନକେ ମୁଇଁ, ସୁନକେ ମୁଇଁ, ମାଇକେ ମୁଇଁ ଦେଖଲା ଦିନୁ। ହଏ କି ଦୂତୀ ସଜନୀ, ଯାହାର ମନ ଯେନ ରସେ, ତାହାକେ ମଲି ଫୁଲ ଫୁଲ ବାସେ। ସତେ କେ ବାବୁ ଗୋ? କାଣା ହେଇଛେ ଜାଣିଛ? କାଣା ହେଇଛେ ମୋର ଧନ? ଏ ସୁନା ଗୋରି ମୋର ରୂପର ଚାନ୍ଦ, ତାର ବିନେ ଲାଗୁଛେ ଅନ୍ଧ ଗୋ, ତାର ବିନେ ଲାଗୁଛେ ଅନ୍ଧ। ଇ କୁଟୁମ ତ ମଲମଲେଇ ଯାଉଛନ୍ ରେ ମା। ହାଁ। ଜୋଖା ବରା ହେଲେ ପରେ କଣା ବି ହେଇଗଲେ, ଅନ୍ଧ ହେଇଗଲେ ନ ସର। କେ? ହଁ, ହଁ। ତାର ବିନା ତାର ମା ଭଲ୍ ନି ଲାଗବାର ବୋଲଛେ, ଅନ୍ଧ ହେବା କେଁ? ଚଷମା ହରା ନି ଲଗେଇ ଦେ ତୋରେ ରକ୍ଷା ଗୁଟେ। କେ? ଫେବିକ୍ୱିକ୍ ଆନିକି ଲଗେଇଦେମି ବୋଲଛୁ? ଓଏ। ହାୟ ସେ। ହେନ୍ତା ନି ସେ ଗୋ। କାଁ ହେଇଛେ ବାବୁ? ଏ ସୁନା ଗୋରି ମୋର ରୂପର ଚାନ୍ଦ, ତାର ବିନେ ଲାଗୁଛେ ଅନ୍ଧ ଗୋ, ତାର ବିନେ ଲାଗୁଛେ ଅନ୍ଧ। କେତେ ଦିନ ବସି ଦୈବ ଗଢ଼ିଛେ ରେ ବିଧାତା ଗଢ଼ିଛେ। ଏ ଧନ ଛଟକି ଯାଉଛେ ଚନ୍ଦ୍ରମା ଠାନୁ ଗୋ। ଧନକେ ମୁଇଁ, ସୁନକେ ମୁଇଁ, ମାଇକେ ମୁଇଁ, ଲଭରକେ ମୋର୍ ଦେଖଲା ଦିନୁ। ହଏ କି ଦୂତୀ ସଜନୀ, କାଣା କେନ୍ତା ଲାଗୁଛେ ଜାନିଛ? କାଁ ହେଇଛେ ଗୋ ସୁନା? ତାକର୍ ଲାଗି ମୁଇଁ ଖାଇକରି ଉଠଲେ ଭୋକ୍ ନି ଲାଗବାର୍, ଶୁଇକରି ଉଠଲେ ଝୁମରା ନି ଲାଗବାର୍, ସବୁବେଲେ ନୁରା ନୁରା ଖୁଜା ଖୁଜା ଲାଗୁଛେ ଗୋ। ସବୁବେଲେ? ହଁ। ଏ ସେ ଧନକେ ମତେ ବୁଝା ଆନି। ହଁ। ତାର୍ ବିନେ ହେସି ହୁରଗୁନି ଗୋ, ତାର୍ ବିନେ ହେସି ହୁରଗୁନି। ସେ ଧନକେ ମତେ ବୁଝା ଆନି, ତାର୍ ବିନେ ହେସି ହୁରଗୁନି ଗୋ, ତାର୍ ବିନେ ହେସି ହୁରଗୁନି। ହଏ କି ଦୂତୀ ସଜନୀ? ଆରେ ସେ ବିପିନ ବୋଲେ ନାଇଁ ଆନି ଦେଲେ ଗୋ, ନାଇଁ ଆନି ଦେଲେ। ଏ ଧନ ମୋହରା ଖାଇବି ସତେ ତାର ବିନୁ ଗୋ। ରାସ୍ତା ଦେଖେଇଛୁ ସମଲା ପିଲାକେ ଆମେ ପଲଉଛେ। ହେ ଧନକେ ମୁଇଁ, ସୁନକେ ମୁଇଁ, ମାଇକେ ମୁଇଁ, ଲଭରକେ। ମୋର ଦେଖେଲା ଦିନୁ। ଲଭର ବେଲେ କେନ୍ଟା ରେ ଆଡ଼େ? ଲଭର? ଲଭର କେ ଲଭର ଯେ ମା, ଆମେ ବୁଝୁଛୁ କେ ତୁଇ? ମୁଇଁ ବି ନି ବୁଝାର, ଅଣଗୋ ତ। ଇଜ୍ଜତ ଯାହି ରେ ମଙ୍ଗଲୁ। ମଙ୍ଗଲୁ? ଇଜ୍ଜତ ଯାହି ରେ ମଙ୍ଗଲୁ? ଲଭର କେ ବୋଲଛ କାହାକେ ଯେ? ଲଭର କେ ଯେନ୍ ଖୁସୁଟା ବେଡ଼ି। ହେନ୍ତାଟା? ହଁ, ଦୁହଲି। ହଏ କି ଦୁତି ସଇନି? ନାଇଁ ଜାନି ପାରୁଛ? ଲଭର ବେଲେ କାଣା କେ ମାନେ ବୁଝୁ ନା? ଲଭର ବେଲେ ନାଇଁ ଜାନଲ? ଯେ ଯାହାକେ ବେଶୀ ଭଲ ପ୍ୟାର ମହବ୍ବତ କରସି, ପ୍ୟାର କରସନ୍। ସେ ତାକେ ଲଭର କହେସନ୍। କେନ୍ତାଟା ପ୍ୟାର ଗୋ? ଅଞ୍ଜଲି କେ ନି କହେବା ତ। ରାଧା କେ ଦେଖଲା ଦିନୁ ହଏ ଗୋ ଦୁତି, ମନ ମୋର୍ ଝୁରୁଛେ।